ହ୍ୟାଲୋ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ସମସ୍ତେ? I Hope ସଭେ ଭଲ୍ ଥିବେ। ଆଉ ଇଟା ମୁଇଁ ସନ୍ଧ୍ୟାରୁ ଷ୍ଟାର୍ଟ କରୁଛେଁ ଭିଡ଼ିଓ। ସକାଲ ବେଲେ ତ ବନେଇ ନାଇଁ ପାରିନ, ତ ଭାବଲି ସନ୍ଧ୍ୟାରେ ଷ୍ଟାର୍ଟ କରସିଁ, କାଏଁ କି ବାପା ବି ଆଏଲେ। ତ ମୁଇଁ ଆଉ ମେହେକ ଘରକେ ଯିମୁ ବୋଲି ଭାବିଛୁଁ, ହେଥିର୍ ଲାଗି ବାପାକେ ଡାକଲୁଁ କି ନେଇ ଆସ ବୋଲି, ବେଶୀ ଦିନ ଟିକେ ରହେମୁ। ଆଉ ତାର୍ ବାପା ଗଲେ ତ ରହି ନାଇଁ ହୁଏ, ସେ ତ ତାକର୍ କମ୍ ଛୁଟି ବେଲେ ଜଲ୍ଦି ପଲେଇ ଆବାର୍ କେ ହେସି। ତ ଏବେ ଯିମୁ ଆମେ, ବାପା ନେଇ ଆସିଛନ୍। କାଇଁ ଯାଉଛୁ ବେଟା? ଆଣ୍ଟି ଘରକେ? ଆଣ୍ଟି ଘରକେ ଯାଉଛୁ ନା ଦାଦି ଘରକେ? ପୂଜା ଆଣ୍ଟି। ପୂଜା ଆଣ୍ଟି। ପୂଜା ଆଣ୍ଟି, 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 ସ୍ୱାତି ଆଣ୍ଟି। ମିକି ଚାଚୁ, ବବୁ ଚାଚୁ, ସୋମ ଚାଚୁ, ସବୁ। ଆଉ କିଏ? ଆଉ କିଏ ନାଇଁ ନା? କିଏ ନାଇଁ ନା ଫେର୍? ମିଟୁ। ଆଉ ନାଇଁ ନା ବେଟା। ମିଟୁ ଉଡ଼ିଗଲା। ମିଟୁ ଉଡ଼ି ଗୟା। ମିଟୁ ତା ଘରକେ ପଲାଲା। ଶାଶୁ ଘରେ ଥିଲା ନା, ତା ମା ଘରକେ ପଲାଲା। ନାଇଁ ପଲି। ଭଲସେ ଧର ତ ବାପା କି, ଭଲସେ ଧର ହାତ। ମତେ ଭଲ ନା ଲାଗବା, ମତେ ଉତି ନାଗୁଛେ, ଉତି ନାଗୁଛେ, ମତେ ପାଲେ କିଛି ନାଇଁ। ଗାଡ଼ି ମାନେ ମତେ ଦୁତଉଛନ୍, ମୁଇଁ ଯାଇ ନାଇଁ ଦେବାର୍। ଟ୍ରାଫିକ୍ ଜାମ୍ ହେଇଯାଇଛେ ଯେ ଗାଡ଼ି ମାନେ ଦୁଷ୍ଟ ହଉଛନ୍, ଆମକୁ ଯାଇ ନାଇଁ ଦେବାର୍ ବୋଲଛେ ମେହେକ ଇଟା। ଆମେ ନାଇଗୁର ପହଞ୍ଚିଗଲୁ। ଆମେ ଦାଦାତେ ଟ୍ରେନ୍ରେ ବୁଲି ଯିମା। ଟ୍ରେନ୍ରେ ଯିମା ଦାଦା ସାଙ୍ଗେ ବୁଲି ବୋଲି କହୁଛେ। ଟ୍ରେନ୍ ପାଖେ ଆମେ ପହଞ୍ଚିଗଲୁ, ଆମେ ଆଜି ପାଖେ ଯିମା। ମତେ ନିଦ ନିଦ ଲାଗୁଥିଲା, ମତେ ଯାଇ ନାଇଁ ଦେବାର୍। Is coming on platform number 3. ATM के जमाने में भी चेक यूज करेंगे तो यही होगा। इसीलिए मैंने अपने सभी पॉलिसियों के लिए एलआईसी को एनईएफटी मैंडेट दे दिया और एलआईसी मेरे क्लेम्स की पेमेंट सीधे मेरे अकाउंट में क्रेडिट कर देती है। डाक से चेक मिलने का इंतजार और फिर बैंक जाकर जमा करने का झंझट ही नहीं। आज ही अपनी एलआईसी पॉलिसी। हाँ, आ जाओ, यहाँ बैठो, ऊपर में, ऊपर में, ये जाओ। ପଡ଼ି ଯିବୁ ବେଟା। उतना नहीं बेटा, ये बसो, सामने लोग, लोग देखो, मेरा कचौड़ी दो। ଆମେ ଯିମୁ, ଆମେ ପହଞ୍ଚିଗଲୁ। ହ୍ୟାଲୋ ଗାଇସ୍, ହ୍ୟାଲୋ ଗାଇସ୍, ମୋ ବାପା ଛାଡ଼ିକି ମତେ ପଲେଇ ଯାଉଛନ୍ ଡ୍ୟୁଟି। ମୁଇଁ କାଁ କରମି? ମୁଇଁ ମତେ ଟିକେ ଟିକେ କାନ୍ଦମି, ମୁଇଁ ନାଇଁ କରେ। ମତେ ଟିକେ ଭଲ ନାଇଁ ଲାଗଲା। ମତେ ଛାଡ଼ିକେ ବାପା ପଲେଇଗଲେ। ମତେ ଛାଡ଼ିକେ ବାପା ପଲେଇଗଲେ। ମୁଇଁ କାଁ କରମି? ମୁଇଁ ଯିମି। ଆର ଘରକେ ଯିମି, ମୁଇଁ ଆଟି ଘରକେ ଯିମି, ମୁଇଁ କାଁ କରମି? ମତେ ନି ଆସବେ, ମୁଇଁ କାଁ କରମି ମାମା? ବାପା ଯାଉଛନ୍, ମତେ ନି ଆସବେ ବାପା। ବାପା ଡ୍ୟୁଟି ଗଲେ। ଫେର୍ ଇନ ଆସ, ଆସ ଫେର୍। ଆମେ କେନେ ଯିମା? ମିକି ଚାଚୁ, ପୂଜା ଆଣ୍ଟି, ଯିମା ନା? ସୁସୁ କରୁଛୁ ବୁଝିଲ? ପରେ, ପରେ କହିବୁ, ମୁଇଁ ଯିମି, ଘରେ। ହଁ, ଫୋନ୍ କର। ଏନେ ବସ ତ, ଏନେ ବସ। କିଏ? ଏଟା କାହାକେ ଫୋନ୍ କର୍ମା? ଦାଦିକେ କର୍ମା। ଦାଦି କର୍ମା, ଆମେ ଗାଡ଼ିକେ ବସିନୁ ନା। ନାଇଁ? 2-2:30 ବଜେ ଆଇମି। 4 ବଜେ, 3:30 ବଜେ ଘଟଗାଁ। କାଲକୁ କହିବୁ, କାଲକୁ ଆଇଲି ନ, କାଲକୁ ସାମାନ ନେଲେ। କାଣା? କାଣା ଖାଇବ? ଖୁଆ। ଚିପ୍ସ ଆର୍ କେନୁ ଖାଏ ତୁ? ଇହାଦେ ଖାଇଛୁ ଆର୍। ଚକୋଲେଟ୍ ଅଛେ, ଖାଉ? ଚକୋଲେଟ୍ ଦେ। ନାଇଁ ଖୁଲି ହାତେ, ହେଟା ନାଇଁ ଖାଉଛେ, ଠିକ୍ ହେଲେ ଖାବୁ, ଠିକ୍ ହେଲେ ଦେଖବୁ। ଫୋନ୍ ଆଇବା। ସମ୍ବଲପୁର 2 ନମ୍ବର ବସ୍ତି। ହୀରାକୁଦ ବି 2 ନମ୍ବର। ଏବେ ଆମେ ପହଞ୍ଚି ଗଲୁନ ସମ୍ବଲପୁର ଷ୍ଟେସନ୍। ଆଉ ଆମେ ହୀରାକୁଦରେ ନାଇଁ ଅଟକୁନୁ, ଆଗରୁ ହିଁ ଉତରି ଦଉଛୁ ସମ୍ବଲପୁରରେ ଏକା। ଆଉ ଏନ୍ତା ବି ଲେଟ୍ କରୁଛେ ସବୁ ଜାଗାରେ, ଆଗରୁ ଆଗରୁ ପହଞ୍ଚି ଯାଉଛେ, ଆଉ ଏନୁ ଅଟକି ଦଉଛେ ଟାଇମ୍ ମେକଅପ୍ କରବାର୍ ଲାଗି। ତ ଆମେ ଏନୁ ହିଁ ଅଟକି ଦଉଛୁ, ଏନୁ ହିଁ ଯିମୁ। ତ ଏବେ ଆମେ ପହଞ୍ଚି ଗଲୁ ବୁର୍ଲା, ଆଉ ପାଖେ ହିଁ ତ ଅଛି, 10 କିଲୋମିଟର ବି ନାଇଁ ହୁଏ ବୋଧେ, କି 10 କିଲୋମିଟର ହେବା ଯେ। ଆମର୍ ଇଆଡ଼ର୍ ଭାଇ ବି ଅଲଗା, ମାନେ ପହଞ୍ଚି ଗଲେ କି ଅଲଗା ହିଁ ଲାଗ୍ସି ବୁର୍ଲା ବି, ହରା ଭରା ଲାଗ୍ସି, ମାନେ ପାଖେ ପାଖେ ପାହାଡ଼ ମାନେ ଅଛେ ନା, ବୋଲେ ଭଲ୍ ହିଁ ଲାଗ୍ସି। ଆଉ ଗୋଟେ ଗୁଡିଆ ଖେଳନା। ଆଉ ଗୋଟେ ଗୁଡିଆ ଯେ। ଦୁଇ ଜଣ ବସେଇ ଦିଅ। तो खाना बनाने जा रही है। खाना बना दिया। हाँ, चलो परोसो, किसी में परोसो। हाँ। Very good. पानी पिला दो, पानी। पानी पिलाओ। ଆୱାଜ ବି ବାହାରବାର କଥା ନା। ନାହେଲେ ପିଲା ବୋଲି କେନ୍ତେ ଜାନବୁ? चलो गोदी करो उसको, गोदी करो, रो रही है। गोदी कर दी तो रो रही है। गया, गया। हाथ गया उसका। हाथ ही निकाल दी तू तो। मैं थोड़ी पेन करती। मामा देखो, हाथ भांगी। ଆଜିର୍ ଲାଗି ଏତ୍କି, ଆଉ ଭିଡ଼ିଓ ନାଇଁ ବନେଇ, କାହେଲେ କି ଟାୟାର୍ଡ଼ ବି ପୁରା ବହୁତ ହେଇଯାଇଥିଲୁ, ଆଉ ସକାଲୁ ଉଠିକିନା ଆସ୍ଲୁ ଯେ। ଆଉ ଏ ଭିଡ଼ିଓଟା ଏତ୍କି। କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟରେ ଜଣାବେ। ଆଉ ଯଦି ଭଲ୍ ଲାଗଲା ତେବେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ମୋର୍ ଚ୍ୟାନେଲ୍କେ। Thank you, bye bye.